ମନ୍ଦିରରେ କାଣା ପୁରାଣ ଗୁଆ ଗୁଇ ଚାଲିଛେ। ଏ ଦେଖ, ରାତିର୍ ନଜାରା ଦେଖ, ରାତିର୍ କେନ୍ତା ଅଛେ। ପେନ୍ ଗୁଟେ ଗୁଟେ ବର୍ଷୁଛେ। ଇଆଡ଼େ ଅଛେ ଉପର ଇଆଡ଼େ। ଆଉ ଇଆଡ଼େ ତଲପଡ଼ା, ହେଡ଼େ କୁକୁରା କାଟସନ୍। କିଛି ଦିଶବାର୍ ନି, ସବୁ ଅନ୍ଧାର। ପେନ୍ ଗୁଟେ ଗୁଟେ ବର୍ଷୁଛେ। ରାଏତ୍ ହେଇଗଲାନ। ହଁ, ବର୍ଷା ହଉଛେ, ବର୍ଷା ହଉଛେ। ହଏ, ହଏ। ଏ ଦେଖ। ଯାଉଛନ୍। ଧୁକା ମାରୁଛେ, ଧୁକା ବି ଆଉ ବର୍ଷା ବି ହଉଛେ। ଆଉ କାଣା କହେମି, ଦାଁତ ଟିକେ ମାନେ ଚେଇ ଯାଉଛେ ପୁରା ଥଣ୍ଡାରୁ। ଆଜ୍ ନି ଗାଧିନ। କାଏଲ୍ କାଣା କର୍ମି ଯେ ନି ଜନା ପଡ଼ବାର୍। କାଏଲ୍ କର୍ମା, ଜାଣା ହଉ ଗୁଟେ ହବାର୍ କାମ୍। ତୁମରି ପାନି ପୂଜାରୀ ଏଇଛନ୍, ଏନେ ପୂଜା କରୁଥିଲେ, ଇହାଦେ ଘର୍ ଯିବେନ। ଲାଇଟ୍‌କେ ଜାଲି ଦଉଛନ୍। ପଲାବେନ। ଏ ଦେଖ। ଯୋଉ ଇହାଦେ ଭାତ୍ ଭୁତି ଖେଇ ବସ୍ମିନ। ଅନ୍ଧାର ହେ ପୁରା, ଦେଖ ଅନ୍ଧାର, ଇହାଦେ ଦିଶବା ଆଉ କିଆ। ଭୂମି କେ ହେଇଗଲା ଭୂମି? ଏ ଦେଖ ଭୂମି। ହିଟି ପଡ଼ଲା, କାନ୍ଦୁଥିଲା। ଆଚ୍ଛା। କାନ୍ଦୁଥିଲା ଇନ। ୟେସ୍ ନୋ କରୁଥିଲା, ୟେସ୍ ନୋ। ଆଉ ନାଇଁ ନାଇଁ କହୁଥିଲା। ପଡ଼ିଗଲା ହେ ଉପରୁ ପଡ଼ିଗଲା ହେନୁ। ସୋଫା ନ ବସିଥିଲା ଆଉ। ଭୂମି, ଭାତ ଖାଏମା? ଯୋ, ଭାତ ଖାଏମା। ଲାଇନ୍ ବି ପଲେଇ ଯିବା, ଧୋକା ମାରୁଛେ, ପେନ୍ ଗୁଟେ ଗୁଟେ ବର୍ଷୁଛେ। ପଛେ ଫେର୍ ଲାଇନ୍ ପଲେଇ ଯାଏସି। ଆମର୍ ଘଡ଼ି ବାଜିଛେ ଇହାଦେ 7 ବାଜିଛେ। ଦିନେ ଦିନେ ଏତ୍କି ବେଲେ ବି 1 ବାଜି ଯାଇଥିସି ଆମର୍ ଘଡ଼ି। ୟା ଦେଖ, ଆମର୍ ଧାନ୍ ରଖିଛୁଁ। ଧାନ୍ ଇଟା କେଲକା କେନ୍ ହେଲେ ପରଦିନ ବିକିଦେମୁ ଅଧା ଇଏ। ପଇସା ପୁଇସି ନିନ, 9-10 ପ୍ୟାକେଟ୍ ବିକିଦେମୁ। ଆଉ ଅଧା ଥିବା କହ ତ, ସରନା ଧାନ୍ ଥିବା, ଆଉ ବାକି ଧାନ୍ ସବୁ ବିକିଦେମୁ। କେଁ ଧାନ୍ ଏଗୁ ଆଉଟା ମାନେ? ଆଉଟା? ଶିଳ୍ପୀ ଧାନ୍‌କେ ବିକିଦେମୁ। 1750 ଲେଖା କୁଇଣ୍ଟାଲ ଲୋକାଲ୍ ବିକମୁ। ମଣ୍ଡି ଥି ପକାଲେ ଜହ ହେବା ଯେ ମଣ୍ଡି କାର୍ଡ କୁଡ଼ି କିଛି ନାଇନ। ୟା ଦେଖ, ଆମର୍ ଚଉକି, ଇଟା ଦେଖ, ଛୋଟଟା ଗୁଟେ ଛୋଟ ଚଉକି, ଇଟା ବଡ଼ ଚଉକି। ମତେ ପୁରା ଜଖା ହେଇଗଲାନ କହୁଛନ୍। ଜଖା ନି ହେଲେ ହେବା? ବଡ଼ ଜଖା ଗୁଟେ ଅଛେ ଆମର୍ ନ, କାନ୍ଦରୁ ଜଖା, ଏତାର୍ ନୁ ବଡ଼ ଜଖା ମୁଇଁ ନି ହେଲେ ହେବା? ନି ହେଲେ ହେବା କେଁ? ଆଉ କାଣା ଦେଖାମା ଇନ? ଆଉ କିଛି ନାଇନ। ଯା ମୁଇଁ ଟୁପି, ମୋର୍ ଟୁପି ଏଇଟା ଖରା ମାସେ ପିନ୍ଧସି, ଖରା କଲେ। ଆଉ ଇଟା ତ ଜାନିଥିବ, ଇଟା ଲାଇଟ୍ ଏ, ଦିନର୍ ବେଲା ଦେଖାସନ୍, ରାତି ନି ଦେଖନ୍। ସବୁ ଅନ୍ଧାର ଅନ୍ଧାର ଏ। ଭୂମି ରେ! ବୁଲି ଯାଇଛେ କେନ୍ ଆଡ଼େ, ଫେର୍ ପଲେଇ ଗଲା ନା, ଧୁମ୍ ବୁଲୁଛେ। ରାଏତ୍ ଦିନ ଖାଲି ବୁଲୁଛେ। ଇନ ରଖିଦେଇଛନ୍ ଏଇଟା ପିଠା ବାଟବାରଟା, ଏଇ ଘର୍ ଭିତରେ ଅଛେ, ଘର୍ ଭିତରେ। ଇନୁ ଇଆଡ଼କେ ଏଇଟା ଦୁଆର ଆଡ଼କେ ଯାଏସୁଁ। ଚଲ୍, ଚଲ୍, ଭାତ ଦେବୁ ଆ। ଭାତ ଖେଇ ଦେସି ନା ମୁଇଁ। ଦେନୁ। ବସନି। ବସିଛେଁ। ଇନ ସବୁ ଅଛେ, ହେ ବାହାରେ ରାନ୍ଧସି, ଭିତରକେ ସବୁ ସାମାନ ଆନି ପକାସି, ଇନ ଖେସୁଁ। ଏଟା ସିଢ଼ି ବି ଲାଗିଛେ ଉପରକେ ଯିବାର୍ ଲାଗି। ସିଢ଼ି ଏନ୍ତା ଉପରକେ ଯାଏସୁଁ, ଉପରକେ। ଏଟା ଦେଖ, ଏଟା ସବୁଟା। ସେ ଆଲୁ ଭଜା। ଆଚାର ଟିକେ ଦେ, ଆଚାର। ଆଚାର। ରୁ। ଏ। ଏ, ଐ, ଔ, ଔ, କ, ଖ।